ଏଟା ଯାଏସି କଣ୍ଡାବାଞ୍ଜି କେ ରାସ୍ତା, ଆଉ ଏଟା ଯାଏସି ଖପ୍ରାଖୋଲ ହରିଶଙ୍କର କେ ରାସ୍ତା। ତ ଆମେ ଡିସାଇଡ୍ କଲୁ ଯେ ହରିଶଙ୍କର ବୁଲି ଯିମା ବୋଲିକରି। ଖପ୍ରାଖୋଲ 28, ହରିଶଙ୍କର 40 କିଲୋମିଟର। ଆରେ ଶୁଇ ଶୁଇ ଖାଉଛେ। ଠିକ୍ ଅଛି। ବଲାଙ୍ଗୀରରୁ ଆମେ ବାହାରି ଆସିଲୁ। ଏଟା ବହୁତ ପୁରୁଣା ଗଛ ମାନେ ଅଛି ସାଇଡ୍ ସାଇଡ୍ରେ। ଫାଇନାଲି ଆମେ ହରିଶଙ୍କର ପହଞ୍ଚି ଗଲୁନ। ତାର ପାଖେ ପାନି ସରି ଯାଇଥିଲା, ତ ଆମେ ଜଳ ଛତ୍ରରୁ ପାନି ମାଗୁଛୁ। ଚକା ଚଲାମି ବୋଲୁଛି। ବାବୁ ତାର ଫେଭରେଟ୍ ପ୍ଲେସ୍ କେ ପହଞ୍ଚି ଗଲାନ। ହେ ପ୍ଲେସ୍ ଏକା ତାର ଫେଭରେଟ୍ ହେ। କେତେ ଅଛି? करके अब मेरे को रेडी होने दो। बंदर मामा पहन पजामा पानी पीने आए। ତ ବାବୁ ତାର ଦାଦା ସଙ୍ଗେ ଯାଇଛେ ବୁଲବାକେ, କେନ୍ ଆଡ଼େ ଗଲା ଦେଖମା। ବାବୁ ଆସିଛେ ହରିଣ ଦେଖି। ବାପରେ, ବହୁତ ସାରା ହରିଣ ଗୋଟେ ଜାଗାରେ। ୱାଓ। Oh, the monkey! Monkey! ଏ ଦେଖ ଗାଇସ୍, ମାକଡ଼। ଇଟା ସୁ କାହିଁ ଗଲା ବାବୁର? ଆରେ ବାପରେ! ଦେଖ, ଦେଖ, ଛୁଆକେ କେନ୍ତା କରି। ହଏ, ଦେଖୁଛେ। ତ ଗାଇସ୍, ବାବୁ ତାର ଦାଦା ସଙ୍ଗେ ଆସୁଛେ, ଆମେ ଆଗକେ ଯିମା। ଆଉ ମନ୍ଦିର କେ ବି ଯିବାର ଅଛେ, ଦେଖବାର ଅଛେ, ୱାଟରଫଲ୍ ଜାଗା କେ ଯିବାର ଅଛେ। ପାହାଡ଼ର ପଛ୍ ବାଟେ ନରସିଂହନାଥ ଅଛି ନା? ଇନ ଗାଡ଼ି ରଖମା ଆଉ ଉପରକେ ଚଢ଼ି ଯିମା ଗାଇସ୍। ଇ ଉପରେ ମନ୍ଦିର ଅଛେ, ସିଆଡ଼େ ରାସ୍ତା ଦେଖା ଯାଉଛେ, ସିଆଡ଼େ ମନ୍ଦିର ଅଛେ। ପାର୍କିଂ କରବାକେ ଆଗକେ ଜାଗା ନାଇଁ ନା, ତ ଆମେ ଇନ ଅଟକାଲୁ ଗାଡ଼ି। काम चल रहा है। ନାଇଁ, ଅସୁବିଧା ନାଇଁ କାଁ? ଧର, ବସ। ତ ଗାଇଜ୍, ମନ୍ଦିର କେ ଯିମା ଆଉ ଦେଖମା ମନ୍ଦିର କେନ୍ତା ଅଛି ଆଉ କାଣା କାଣା ବନା ହେଇଛେ ମନ୍ଦିର ଭିତରେ। ବହୁତ ବଢ଼ିଆ ଜାଗା ଏ ଗାଇଜ୍। ମତେ ତ ବୈଷ୍ଣୋ ଦେବୀ ମନ୍ଦିର ଆସଲା ବାଗିର ଲାଗୁଛେ। ଥଣ୍ଡା ପବନ ବହୁତ ଆସୁଛେ। ଏବେ ଧ୍ରୁବ ତାର ଦାଦା ସଙ୍ଗେ ଥିଲେ, ଧ୍ରୁବ କାହିଁ ଗଲା ଏବେ ଖୋଜବାର ଅଛି ମତେ। ତ ଇନେ ସବୁ ମାର୍କେଟ ଲାଗିଛେ, ପଛ୍ ଆଡ଼େ ବି ମନ୍ଦିର ଅଛେ, ୱାଟରଫଲ୍ ବି ଅଛେ, ଯେନ୍ଟା କି ସୁଇମିଂ ପୁଲ୍ ଟାଇପ୍‌ର ସେମାନେ ବହୁତ ଭଲସେ ଅର୍ଗାନାଇଜ୍ କରିଦେଇଛନ୍, ଭଲ୍ ଲାଗୁଛେ ଦେଖବାକେ। ଇନ ଦେଖି ପାରୁଥିବେ କି ଖରାରେ ବି ବହୁତ ସାରା ଲୋକ୍ ବୁଲବାକେ ଆସୁଛନ୍, ଯେହେତୁ ଇନ ପାନିପାଗ ଜଣା ନି ପଡ଼ବା ଖରା ମାସ ଭଲିଆ। ଗାଇସ୍, ଦେଖିପାରୁଥିବେ କେତେ ମସ୍ତ ସିନେରୀ ଅଛେ। ଗାଇସ୍, ଖୁବ୍ ଭଲ୍ ଲାଗଲା। ଆମେ ପାହାଡ଼ ଉପରକେ ଯାଇଥିଲୁ, ସେନ ୱାଟରଫଲ୍ ବହୁତ ସାମନାରେ ଥିଲା। ଏବେ ପାପା ମାନେ ମନ୍ଦିରକେ ଯାଇଥିଲେ ଯେ ସେନକେ ଯିମା, ଆଉ ତାପରେ ଘର୍ ଫିରମା ନା, ଆମେ ଲେଟ୍ ହେଇଗଲାନ। ତ ମନ୍ଦିର ଦର୍ଶନ କର୍ମା। इधर देखो। ଧୀରେ ଧୀରେ ଉତର ବାବୁ। ବାହାରେ ବି କାମ ମାନେ ଚାଲିଛେ ବୋଧେ। ଇନେ ବି ମନ୍ଦିର ବନାବେ କି କାଣା ଯେ। ମୋର୍ ବହେନର ଦେହ ଟିକେ ଭଲ୍ ନାଇଁ ଥାଇ ଯେ ସେ ଆଗରୁ ପଲେଇ ଆସଲା। ଆମେ ତିନ୍ ଲୋକ୍ ମନ୍ଦିର ଦର୍ଶନ କଲୁ। ତାପରେ ଏବେ ଆମକେ କ୍ୟାଫେ ଯିବାର ଅଛେ। ସେନେ ମୋର୍ ହଜବେଣ୍ଡର ଜଣେ ଫ୍ରେଣ୍ଡ ମ୍ୟାନେଜର ପୋଷ୍ଟରେ ଅଛନ୍, ତ ଆମକେ ଇନଭିଟେସନ୍ ଦେଇଛନ୍ କି। ଏଟା ମୋର୍ ସାଙ୍ଗ ଚିତ୍ତ, ସେ 3 ଘଣ୍ଟା ଲାଗଲା। ତାଙ୍କର ସାଙ୍ଗ। ଓହୋ। ୱାଓ। କଫି ଦୋ। ନମ୍ ହଉଛେ, ଗ୍ଲାସ୍ ଗୋଟେ ପାନି ଦେଇଦେ। ତ ଗାଇଜ୍, ବହୁତ ଭଲ୍ ସେ ଦିନ କଟଲା ଆମର୍। ଆମେ ଭାବିଥିଲୁ ବଲାଙ୍ଗୀରରେ କାମ ଥିଲା ଯେ ଯେହେତୁ ବଲାଙ୍ଗୀର ଆସିକରି ଘରକେ ପଲାମୁନ, ଫିର୍ ପ୍ଲାନ୍ ଚେଞ୍ଜ ହେଲା, ବାପାକେ ଟିକେ ହରିଶଙ୍କର ପୂଜା ପାଠ ଜାଗା ପସନ୍ଦ ବୋଲି ହରିଶଙ୍କର ପଲେଇ ଆଇଲୁ। ଅନପ୍ଲାନ୍ ଟ୍ରିପ୍ ହେଲେ ବହୁତ ଏନ୍ଜୟ କଲୁ। ତାଙ୍କର ଫ୍ରେଣ୍ଡ ଜଣେ ବି ଇନେ ମ୍ୟାନେଜର ପୋଷ୍ଟରେ ଅଛନ୍, ତ ଆମକେ ଭଲ୍ ସେ ଟ୍ରିଟମେଣ୍ଟ କଲେ ଆଉ ଇନଭାଇଟ୍ କରିଥିଲେ ଆମକେ। ଇନଭାଇଟ୍ କରିଥିବା ଲାଗି ବହୁତ ବହୁତ thank you, ଭଲ୍ ଲାଗଲା। Visit again. Okay, thank you, sure. ଆପଣମାନକେ ଯଦି ଆମର ଇ ଭିଡ଼ିଓ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ, ହେଇପାରବା ବେଲେ ସେୟାର ଆଉ କମେଣ୍ଟ ଗୋଟେ ଗୋଟେ କରିଦେବେ।